ଏଇଟା ଫଲ୍ ତୁଲି ଯାଇଥିଲୁ, ବହୁତଟେ ଫଲ୍ ଆନଲୁ ମିର୍ଚା ଆଚାର୍ କରବାର୍ ଲାଗି। ତାପରେ କାଟି କରି ଏଇଟା ରସ୍ ଚିପମା, ତାପରେ ରସ୍‌କେ ଜମା କର୍ମା। ଜମା କରିସାରଲେ ଡବା ଗୁଟରେ ଛାନି କରି ରସ୍‌କେ ରଖମା। ବହୁତଟା ରସ୍ ହେଲା ଏଇଟା। ବେଗେ ଫଲ୍ ଆନିଥିଲୁ, ବହୁତ ସାରା। ଏଟା ସବୁବେଲେ ରଖିଥିଲେ ଭାତରେ ଖାଏସି, ମିର୍ଚା ଆଚାର୍ ଯେନ୍ ଟିକେ କହେସନ୍, ବହୁତ ଦିନ ରହେସି ଷ୍ଟୋର୍ କରି। ଏଟା ମିର୍ଚା, ଏଟା ଫଲ୍, ତାପରେ ବୋତଲ୍ ନ ଭର୍ମା। ନୁନ୍ ଦେଲେ ବହୁତ ଦିନ ଲାଷ୍ଟିଂ ଯାଏସି, ସେଥିର୍ଲାଗି ନୁନ୍ ଅଧିକା ଦେବାର୍ କଥା, ଯେତେ ଦରକାର୍। ତାପରେ ଫଲ୍ ରସ୍ ଦେମା ଇହାଦେ। ଏଟା 3-4 ଦିନ ପରେ ସଫା ହେଇଯାଏସି। ଏଟା ଫଲ୍ ଯେନ୍ ଚିପି ଥିସୁଁ, ହେଥିର୍ଲାଗି ଟିକେ ଗୁଲିଆ ଦିଶୁଛେ, ନାଇଁ ହେଲେ କ୍ଲିୟର୍ ସଫା ହେଇଯିବା ଏଇଟା 3-4 ଦିନ ପରେ ଖରାରେ ରଖିଦେଲେ। ମିର୍ଚା ଆଚାର୍ ବହୁତ ମସ୍ତ ଲାଗ୍ସି। ତାପରେ ମିର୍ଚାକେ ଦେଇଦେମା ଫଲ୍ ରସ୍‌ରେ। ତାପରେ ଲଗାତାର୍ 4-5 ଦିନ, 6 ଦିନ, ଯେତେ ଦିନ ହଉ ନିଜର୍ ହିସାବେ ଖରାରେ ରଖଲେ, ତାପରେ ହେଇଗଲା ମିର୍ଚା ଆଚାର୍। ଅଧା ଲୋକ୍ ଲେସୁନ୍ ବି ଦେସନ୍ ଇଥି, ଭଲ୍ ଲାଗ୍ସି। ବାକି ସଭେ ଟିକେ ପସନ୍ଦ ନାଇଁ କରନ୍, ବାକି ଯେ ଯେନ୍ ମାନେ ଖାଏସନ୍, ଲେସୁନ୍ ଦେଲେ ବି ଏତେ ଭଲ୍ ଲାଗ୍ସି। ଗୁଟା ଗୁଟା ଲେସୁନ୍ ଫଲ୍ ରସ୍‌ରେ ପକେଇ ଦେଇଥିସନ୍। ଅତି ସହଜ୍ ଏ, ବହୁତ ଦିନ ଲାଷ୍ଟିଂ ଯାଏସି, ବାକି ଖାଇଲେ ବି ଭଲ୍ ଲାଗ୍ସି। ଆଉ ଇ ମିର୍ଚାକେ ଛାନସନ୍ ବି ଶୁଖେଇ କରି, ଇ ଆଚାର୍‌ରେ ପଡ଼ିଥିବା, ଆଚାର୍‌ରେ ତାପରେ ରସ୍ ଭେଦଲା ପରେ ଖରାରେ ଶୁଖେଇ କରି ତାପରେ ତେଲେ ଛାନି କରି ଖାଏସନ୍। ଭାତ୍‌ରେ ବି ଖାଏସନ୍, ମୁଢ଼ିରେ ବି ଖାଏସନ୍, ଯାହାର ଯେନ୍ତା ପସନ୍ଦ। ଇଟା ହେଇଗଲା।